ସୁନିତା ଦିଦି ବହୁତ ବଢ଼ିଆ ଗୀତ ବି ଗାଉଛନ୍, ତାର୍ ସାଙ୍ଗେ ସାଙ୍ଗେ ଡ୍ୟାନ୍ସ ବି ବହୁତ ବଢ଼ିଆ ଭାବରେ କରୁଛନ୍। ସୁନିତା ସାହୁ ଭର୍ସେସ ସୁମି ବାଗ, ଇ ଦୁଇ ଲୋକର ମହା ଲଢ଼େଇ ଚାଲିଛେ। ଏକ୍ଚୁଆଲି କାର କଣ୍ଠସ୍ୱର ଭଲ୍ ଲାଗୁଛେ, କାର କଣ୍ଠସ୍ୱର ଭଲ୍ ନାଇଁ ଲାଗବାର, କାର କୀର୍ତ୍ତନ ଭଲ୍ ଲାଗୁଛେ, କାର କୀର୍ତ୍ତନ ଭଲ୍ ନାଇଁ ଲାଗବାର ଯେ ଆପଣମାନେ ହିଁ କମେଣ୍ଟ ନେ କହେବେ। ତ ଫାର୍ଷ୍ଟ ନେ ଭିଡିଓକେ ଦେଖନ୍। କଇଁଥା ଦେଖିଲେ ମୋ ଜୀବନ ଧନ ମୋ। ସୁମି ବାଗର କଣ୍ଠସ୍ୱର ଶୁନଲ ବେଲେ ଭାଇ ବସିଛ ବେଲେ ଉଠି ବି ନାଇଁ ପାର। ନମସ୍କାର ଦର୍ଶକ ବନ୍ଧୁ, ଏବେ ଗୁଟେ କୀର୍ତ୍ତନ ଜଗତ ନେ ବହୁତ ବଡ଼ ମହା ଲଢ଼େଇ ଦେଖବାକେ ମିଲିଛେ। ଇ ଭିଡିଓ ନେ ଦେଖବାକେ ପାଏବ ସୁମି ବାଗ ଆଉ ସୁନିତା ସାହୁର ମହା ଲଢ଼େଇ, ସେଥିର କିଛି ଅଂଶ ପୁରା ପୁରି ଇ ଭିଡିଓ ନେ ଦେଖି ପାରବ। ବାଜୁକିଛେ କଲା କାହ୍ନୁ ଆସିବେ ବୋଲି, ଆସିବେ ବୋଲି। ଏ ରାଧେ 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 ରାଧେ। ଆହା। ସତ୍ କଥା କୁହ ଦର୍ଶକ ବନ୍ଧୁ, ଇ ଭଏସ ତମକେ କେନ୍ତା ଲାଗୁଛେ? ଦେଖଲେ ତ ଦର୍ଶକ ବନ୍ଧୁ, ସୁମି ବାଗ କେନ୍ତା ଚମତ୍କାର ଭାବରେ ଗୀତ ଗାଏଲେ, ବାକି ସୁନିତା ସାହୁ ବି କାରରୁ କମ୍ ନେଇ ନା। ସେମାନେ ଇ ଗୀତର ଜବାବ କେନ୍ତା କରି ଦଉଛନ୍ ଯେ ପୁରା ଦେଖନ୍। ନୟନ ଝରାଏ ଲୁହ ଯଶୋଦା, ଯଶୋଦା। କେମିତି ବଞ୍ଚି ରହିବି ମୁଁ ଏକା। ସୁନିତା ସାହୁ ଗୀତ ଯେନ୍ତା ଗଉଛନ୍, ତାର୍ ମ୍ୟାଚିଂ ନେ ଡ୍ୟାନ୍ସ ବି କରି ଦଉଛନ୍। ଇ ସବୁ ଜିନିଷ କେ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ଇ ଦୁଇ ଲୋକର ଭିତରୁ କାର କଣ୍ଠସ୍ୱର ତମକେ ଭଲ୍ ଲାଗ୍ସି, କାର କହେବା ଶୈଳୀ ଭଲ୍ ଲାଗ୍ସି, କମେଣ୍ଟରେ ନିହାତି ଭାବରେ ଜଣାବେ। ଆଉ ଏନ୍ତା ନୂଆ ନୂଆ ଭିଡିଓ ଦେଖବା ଲାଗି ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରିକିନା ବେଲ୍ ଆଇକନ୍‌କେ କ୍ଲିକ୍ କରିଥିଅନ୍। ତ ଦର୍ଶକ ବନ୍ଧୁ, ସୁନିତା ସାହୁର ଗୀତ ଶୁନବାକେ ବି ବହୁତ ଭଲ୍ ଲାଗ୍ସି, ସୁମି ବାଗର ଗୀତ ଶୁନବାକେ ବି ବହୁତ ଭଲ୍ ଲାଗ୍ସି। ଇ ଦୁଇ ଲୋକ ଯାକ ଟପ୍ ବାଲେ ଅନ୍। ଦେଖ, ଇମନକର ଗୀତ ଶୁନବ ବେଲେ ହେଲା, ବସିଛ ବେଲେ ଉଠ ଏକା ନେଇ, ତାଙ୍କର କଣ୍ଠସ୍ୱର ବହୁତ ବଢ଼ିଆ ଲାଗ୍ସି। ଆଉ ଦେଖ, ଇମନେ ଯିନ୍ ଜାଗାନେ ବି ଏଣ୍ଟ୍ରି କରସନ୍ କିନି, ହେନକେ କ୍ରାଉଡ ବହୁତ ଥିସି। ଯିନ୍ ଜାଗାନେ ବି ପ୍ରହରୀ ହଉଛେ, ସୁନିତା ସାହୁ ଆସିଛନ୍ ବେଲେ ହେଲା, ସେନକେ ଲୋକମାନେ ଗ୍ରୁପେ ହେଇଯାଇଥିସନ୍, ସେନକେ ଗାଡ଼ି ରଖବା ଲାଗି ବି ଜାଗା ନାଇଁ ଥିଏ। ଆଉ ସୁମି ବାଗ ବି ଯିନ୍ ଜାଗାନେ ଏଣ୍ଟ୍ରି କରିଛନ୍ ବେଲେ ହେଲା, ସେନକେ ବି ଗାଡ଼ି ରଖବା ଲାଗି ଜାଗା ନାଇଁ ମିଲେ। ବହୁତ ପପୁଲାର ଅଛନ୍, ଆଉ ଇ ଦୁଇ ଲୋକର ଗୀତ ଶୁନବା ଲାଗି ବି ବହୁତ ବଢ଼ିଆ ଲାଗ୍ସି। ଏକ୍ଚୁଆଲି ଦେଖ, ମତେ ତ ବହୁତ ଭଲ୍ ଲାଗ୍ସି, ବଟ୍ ତମକେ କେନ୍ତା ଲାଗ୍ସି ଯେ ତମେ କମେଣ୍ଟ ନେ ଆସିକିନା ହିଁ କହେବ। ଦେଖ, ସୁନିତା ସାହୁ ଯିନ୍ କାହ୍ନା ଭଜନ ମାନେ ଗାଏସନ୍, ଆଉ ସେ ଭଜନ ସାଙ୍ଗେ ସାଙ୍ଗେ ବାଦ୍ୟ ବି ଯେନ୍ତା ବାଜୁଥିସି ଯେ, ୱାହ, ଟିକେ ବି ହେଲା ଘୁଚବା ଲାଗି ମନ୍ ନାଇଁ ଲାଗେ। ତାଙ୍କର୍ ଗୀତ୍ ଶୁନବା ଲାଗି ବହୁତ ଭଲ୍ ଲାଗ୍ସି। ଏକ୍ଚୁଆଲି ଦେଖ, ମୁଇଁ ଇ ଭିଡିଓ ନେ କହିଥିଲି ଯେ ସୁମି ବାଗ ଆଉ ସୁନିତା ସାହୁର ମହା ଲଢ଼େଇ ଚାଲିଛେ ବୋଲିକିନା। ଏକ୍ଚୁଆଲି ମୁଇଁ ତମକେ ଶୁଣାବାକେ ଚାହୁଁଥିଲି ଯେ ହେଲା, ଇ ଦୁଇ ଲୋକର୍ ଗୀତ୍ ଭିତରେ ତମକେ କାର୍ କଣ୍ଠସ୍ୱର ବହୁତ ଭଲ୍ ଲାଗ୍ସି ଆଉ କାର୍ ଗୀତ୍ ଶୁନବା ଲାଗି ତମେ ଖୁବ୍ ପସନ୍ଦ କରସ, ସେଟା କୁହ ବୋଲିକିନା ହିଁ ମୁଇଁ ଇ ଭିଡିଓ ବନେଇଥିଲି। ଆଉ ଏକ୍ଚୁଆଲି ତମେ କମେଣ୍ଟ ନେ ଆସିକିନା ନିହାତି ଭାବରେ କମେଣ୍ଟ କରବ ଯେ ଏକ୍ଚୁଆଲି ତମକେ କାର୍ ଗୀତ୍ ଭଲ୍ ଲାଗଲା, କାର୍ ଗୀତ୍ ଭଲ୍ ନାଇଁ ଲାଗଲା ବୋଲିକରି, ସେ ହିସାବ ନେ କମେଣ୍ଟ ନିହାତି ଭାବରେ କରବ।